ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ରାଏଜେ ଆଏବା କାଏଲ୍ ମୂଲ୍ ହେବା ଆୟୁଷ୍ମାନ ଭାରତ ପ୍ରଧାନମନ୍ତ୍ରୀ ଜନ ଆରୋଗ୍ୟ ଯୋଜନା ଆର୍ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା। ରାଜ୍ୟ ସରକାର ଓଡ଼ିଶା ଦିବସ ଅବସରେ ଆଏବା କାଏଲ୍ ଠାନୁ ପାଲନ କରବେ ଓଡ଼ିଆ ପକ୍ଷ। କେନ୍ଦ୍ର ସରକାରୀ କର୍ମଚାରୀଙ୍କର ଲାଗି ଆଏବା କାଏଲ୍ ଠାନୁ ଲାଗୁ ହେବା ଏକୀକୃତ ପେନ୍ସନ୍ ଯୋଜନା। ଆଉର୍ ମୁସଲମାନ ସମ୍ପ୍ରଦାୟ ତରଫୁ ଉସ୍ନାକି ଥି ପାଲନ ହେଉଛେ ଇଦ୍ ଉଲ୍ ଫିତର ପରବ। ଏଥର ପୂରା ଖବର। ରାଏଜେ ଆଏବା କାଏଲ୍ ଆୟୁଷ୍ମାନ ଭାରତ ପ୍ରଧାନମନ୍ତ୍ରୀ ଜନ ଆରୋଗ୍ୟ ଯୋଜନା ଆଉ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା ଶୁଭାରମ୍ଭ ହେବା। ଇତାର ସହିତେ ଆୟୁଷ୍ମାନ ବୟୋ ବନ୍ଦନା ଯୋଜନା ଭିଲ୍ ଶୁଭାରମ୍ଭ ହେବା। ସରକାରୀ ସୂତ୍ରର ସୂଚନା ଅନୁସାରେ ଇ ଯୋଜନା ଜରିଏ ରାଜ୍ୟର 1 କୋଟି 3 ଲାଖନୁ ଏତକା ପରିବାର ଉପକୃତ ହେବେ। 3 କୋଟି 46 ଲାଖନୁ ଏତକା ଲୋକ୍ ଇ ଦୁହି ସ୍ୱାସ୍ଥ୍ୟ ଯୋଜନାନୁ ଲାଭ ପାଏବେ। ଯୋଜନାର ହିତାଧିକାରୀମାନକୁ ଗୁଟେ ସ୍ୱାସ୍ଥ୍ୟ କାର୍ଡ ଦିଆଯିବା। ସେନ୍ତା ଆୟୁଷ୍ମାନ ବୟୋ ବନ୍ଦନା ଯୋଜନା ଥି 70 ବଛରନୁ ଏତକା ବୟସର ପାଖାପାଖି 23,13,000 ହିତାଧିକାରୀ ଅଲଗା ସ୍ୱାସ୍ଥ୍ୟ କାର୍ଡ ପାଏବେ। ଯୋଜନା ଥି ପୁରୁଷମାନକୁ 5 ଲାଖ ଟଙ୍କା ତକ୍ ଆଉ ମହିଳାମାନକୁ 10 ଲାଖ ଟଙ୍କା ତକ୍ ଚିକିତ୍ସା ସୁବିଧା ଦିଆଯିବା। ଇ ଦୁହି ଯୋଜନା ଥି ହିତାଧିକାରୀମାନେ ଦେଶର 29,000ନୁ ଏତକା ସରକାରୀ ଆର୍ ପଞ୍ଜୀକୃତ ବେସରକାରୀ ଡାକ୍ତରଖାନାନୁ ଚିକିତ୍ସା ସୁବିଧା ପାଇପାରବେ ବୋଲି ସ୍ୱାସ୍ଥ୍ୟ ବିଭାଗ ତରଫୁ ଜଣାପଡ଼ିଛି। ଆଏବା କାଏଲ୍ ଓଡ଼ିଶା ଦିବସନୁ ଏପ୍ରିଲ 14 ତାରିଖ ଓଡ଼ିଆ ନୂଆ ବଛର ତକ୍ ଓଡ଼ିଆ ପକ୍ଷ ପାଲନ କରବାର୍‌କେ ରାଜ୍ୟ ସରକାର ଘୋଷଣା କରିଛନ୍। ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି, ପରମ୍ପରା ଆର୍ ଐତିହ୍ୟକେ ତହକାବାର୍ ଲାଗି ଇ 14 ଦିନ ଭିତରେ ସରକାରଙ୍କର ତରଫୁ ରାଜ୍ୟ ସ୍ତରନୁ ମୂଲ୍ କରିକରି ବ୍ଲକ ସ୍ତର ତକ୍ ଭିନ୍ ଭିନ୍ କାର୍ଯ୍ୟକ୍ରମ କରାଯିବା ବୋଲି ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ଆଏବା କାଏଲ୍ ରାଜ୍ୟ ଆଉ ଜିଲ୍ଲା ଉପଖଣ୍ଡ ସ୍ତରନୁ ଓଡ଼ିଶା ଦିବସ ପାଲନ କରାଯିବା। 2 ତାରିଖ ଶିଶୁ ବାଟିକାମାନକେ ଖଡ଼ି ଛୁଆଁ ଆର୍ ପ୍ରବେଶ ଉତ୍ସବ, 3 ତାରିଖ ଆମ ପୋଷାକ ଆମ ପରିଚୟ, 4 ତାରିଖ ଓଡ଼ିଆ ନାମଫଳକ ବ୍ୟବହାର ଅଭିଯାନ, 5 ତାରିଖ ଗଣଦୌଡ଼, 6 ତାରିଖ ମନ୍ଦିର ଆର୍ ଐତିହ୍ୟସ୍ଥଳୀର ସ୍ୱଚ୍ଛତା ଅଭିଯାନ କରାଯିବା। ସେନ୍ତା 7 ତାରିଖ ବର୍ଣ୍ଣବୋଧ ଉତ୍ସବ, 8 ତାରିଖ ରକ୍ତଦାନ ଶିବିର, 9 ତାରିଖ ବହି ଘିନା ଉତ୍ସବ, 10 ତାରିଖ ଲୋକକଳା ଦିବସ, 11 ତାରିଖ ଯୁବ ଲେଖକ ସମ୍ମିଳନୀ, 12 ତାରିଖ ସାହିତ୍ୟ ଆଲୋଚନା ଚକ୍ର, 13 ତାରିଖ ଆମ ରୁଚି ଆମ ଖାଦ୍ୟ ଆର୍ 14 ତାରିଖ ଓଡ଼ିଆ ନୂଆ ବଛର ପାଲନ କରାଯିବା। କେନ୍ଦ୍ର ସରକାରୀ କର୍ମଚାରୀମାନଙ୍କର ଲାଗି ଆଏବା କାଏଲ୍‌ଠାନୁ ଏକୀକୃତ ପେନ୍ସନ୍ ଯୋଜନା ଲାଗୁ ହେବା। ଜାତୀୟ ପେନ୍ସନ୍ ଯୋଜନା ଅଧୀନ ଥି ଇ ଯୋଜନାକେ କାର୍ଯ୍ୟକାରୀ କରାଯାଉଛି। ଯୋଜନା ଥି ସାମିଲ ହେବାର ଲାଗି କେନ୍ଦ୍ର ସରକାରୀ କର୍ମଚାରୀଙ୍କର ଇଚ୍ଛାଧୀନ କ୍ଷମତା ରହିଛି। ଇ ଯୋଜନାର କାର୍ଯ୍ୟକାରିତାକେ ନେଇକରି ପେନ୍ସନ୍ ପାଣ୍ଠି ନିୟାମକ ଆର୍ ବିକାଶ ପ୍ରାଧିକରଣ ତରଫୁ ମାର୍ଗଦର୍ଶିକା ବାହାରିଛି। ଇଥି କେନ୍ଦ୍ର ସରକାରୀ କର୍ମଚାରୀଙ୍କୁ ତିନିଟା ବର୍ଗ ଥି ଭାଗ କରାଯାଇଛି। ଇ ବଛର ଏପ୍ରିଲ 1 ତାରିଖ ଭିତରେ କେନ୍ଦ୍ର ସରକାରୀ ଚାକିରି ଥି ଯୋଗ ଦେଇଥିବାର କର୍ମଚାରୀମାନଙ୍କୁ ପହେଲା ବର୍ଗ ଥି ରଖାଯାଇଛି। ସେମାନେ ଜାତୀୟ ପେନ୍ସନ୍ ବ୍ୟବସ୍ଥା, ଏନ୍‌ପିଏସ୍ ଅଧୀନ ଥି ସାମିଲ ହେବେ। ସେନ୍ତା ଏପ୍ରିଲ 1 ତାରିଖ ଆର୍ ତାର୍ ଉତରୁ ଯୋଗ ଦେଇଥିବାର ନୂଆ କର୍ମଚାରୀମାନଙ୍କୁ 2 ନମ୍ବର ବର୍ଗ ଥି ରଖାଯାଇଥିଲା ବେଲକେ 3 ନମ୍ବର ବର୍ଗ ଥି ଏନ୍‌ପିଏସ୍ ଯୋଜନା ଥି ସାମିଲ ଥିବାର କର୍ମଚାରୀ ଆର୍ ଅବସର ନେଇଥିବାର କର୍ମଚାରୀମାନେ ରହିଛନ୍। ନୂଆ ଯୋଜନା ଥି ସବୁନୁ କମ୍ 25 ବଛର କାମ କରିଥିବାର କେନ୍ଦ୍ର ସରକାରୀ କର୍ମଚାରୀଙ୍କର ଶେଷ 12 ମାସ ଦରମାର ହାରାହାରି ମୂଲ ଦରମାର 50% ପେନ୍ସନ୍ ଆକାରେ ଦିଆଯିବା। ଚାକିରି ସମୟା ଥି ଜୀବନ ଯାଇଥିବାର କର୍ମଚାରୀମାନଙ୍କର ପରିବାରକେ 60% ପେନ୍ସନ୍ ଦିଆଯିବା। ସେନ୍ତା 10 ବଛର ତକ୍ ଚାକିରି କରିଥିବାର କର୍ମଚାରୀମାନଙ୍କୁ 10,000 ଟଙ୍କା ତକ୍ ପେନ୍ସନ୍ ଦେବାର୍‌କେ ଯୋଜନା ଥି ବ୍ୟବସ୍ଥା କରାଯାଇଛି। ରାଜ୍ୟ ସରକାର ଅବକାରୀ ନୀତିର ସମୟ ସୀମା ଏପ୍ରିଲ ମାସର ଶେଷ ତକ୍ ବଢ଼େଇଛନ୍। ନୂଆ ଅବକାରୀ ନୀତି ଘୋଷଣା ହେବାର ତକ୍ ପୁରୁଣା ନୀତି ଚାଲୁ ରହେବା। ଇହାଦେ ନୂଆ ନୀତିର ଲାଗି ରୂପରେଖ ତିଆରି ଚାଲିଛେ। ମୁଖ୍ୟମନ୍ତ୍ରୀଙ୍କର ଅନୁମୋଦନ ଉତରୁ ନୂଆ ନୀତି କାର୍ଯ୍ୟକାରୀ ହେବା ବୋଲି ଅବକାରୀ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ସୂଚନା ଦେଇଛନ୍। ପ୍ରାୟତଃ ଏପ୍ରିଲ 30 ଯାଏଁ ସମୟ ଅଧିକା ଟିକେ ନଉଛୁ। ତାର ଚୂଡ଼ାନ୍ତ ପର୍ଯ୍ୟାୟ ଯାହା ତାର ପ୍ରସ୍ତୁତି ସେଟା ଚାଲିଛି। ସେ କଥା ପୁଣି ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ଅନୁମୋଦନ ପରେ ସେ ପଲିସିଟି କାର୍ଯ୍ୟକ୍ଷମ ହେବ। ଏକ୍ସାଇଜ ପଲିସିର ଚୂଡ଼ାନ୍ତ ପର୍ଯ୍ୟାୟ ଚାଲୁଥିବା କାରଣରୁ ଆମେ ଯୋଉ ରିନ୍ୟୁଆଲ ଯୋଉଗୁଡ଼ିକ ସେଗୁଡ଼ିକ ଆରମ୍ଭ କରିଦିଆଯାଇଛି ଏବଂ ପାଖାପାଖି ଆଉ 15-20 ଦିନ, 25 ଦିନ ଭିତରେ ନୂଆ ଏକ୍ସାଇଜ ପଲିସି ଆସିବ, ଯୋଉଟାକି ଆଗାମୀ ଦିନରେ ସେଟା କାର୍ଯ୍ୟକ୍ଷମ ହେବ। ରାଏଜେ ଆଏବା ଆର୍ଥିକ ବଛରେ 6500 କିଲୋମିଟର ରାସ୍ତା ତିଆର କରାଯିବା ବୋଲି ପୂର୍ତ୍ତ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ଜାତୀୟ ରାଜପଥ ପ୍ରାଧିକରଣ ଆଉ ରାଜ୍ୟ ରାଜପଥ ପ୍ରକଳ୍ପର ସମୀକ୍ଷା ଉତରୁ ମନ୍ତ୍ରୀ ଶ୍ରୀ ହରିଚନ୍ଦନ ଇଟା କହିଛନ୍। ଆଏବା 3 ବଛର ଭିତରେ 2 ଲାଖ କୋଟିନୁ ଏତକା ଟଙ୍କା ଖର୍ଚ୍ଚା ଥି 15,000 କିଲୋମିଟର ରାସ୍ତା ତିଆର କରାଯିବା ବୋଲି ମନ୍ତ୍ରୀ ସୂଚନା ଦେଇଛନ୍। ପୁରୀ ରଥଯାତ୍ରା ଆଉ କଟକର ବାଲିଯାତ୍ରାକେ କେନ୍ଦ୍ର ସଂସ୍କୃତି ମନ୍ତ୍ରଣାଳୟର ସଙ୍ଗୀତ ନାଟକ ଏକାଡେମୀର ଜାତୀୟ ଐତିହ୍ୟ ତାଲିକାଥି ତାଲିକାଭୁକ୍ତ କରାଯାଇଛି ବୋଲି ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଅରବିନ୍ଦ ପାଢ଼ୀ ସାମାଜିକ ଗଣମାଧ୍ୟମ ଜରିଏ ସୂଚନା ଦେଇଛନ୍। ଇ ତାଲିକାଥି ରଥଯାତ୍ରାଥି ସାମିଲ ହେଲା ଉତରୁ ବିଶ୍ୱ ଐତିହ୍ୟ ତାଲିକାଥି ଠାନ୍ ପାଏବାରକେ ଆଉ ପାଦେ ଆଗକେ ବଢ଼ିଛେ। ଇନ ଜନେଇ ଦିଆଯାଇପାରେ ଯେ ବିଶ୍ୱ ଐତିହ୍ୟ ତାଲିକାନ କେନ୍ସି ସାଂସ୍କୃତିକ ଐତିହ୍ୟ ସାମିଲ ହେବାର ଆଘୁନୁ ଜାତୀୟ ଐତିହ୍ୟ ତାଲିକାଥି ସାମିଲ ଥିବାର ଜରୁରୀ ଆଏ। କଟକ ବକ୍ସିବଜାର ପୁଲିସ ପଡ଼ିଆଠାନେ ଆଏବାକାଏଲ୍ ଓଡ଼ିଶା ପୁଲିସ ପ୍ରତିଷ୍ଠା ଦିବସ ସମାରୋହ ଆୟୋଜନ କରାଯିବା। କାର୍ଯ୍ୟକ୍ରମଥି ଆରକ୍ଷୀ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପରେଡ ଅଭିବାଦନ ଗ୍ରହଣ କରବେ ଆର୍ ରାଜ୍ୟସ୍ତରୀୟ ପୁରସ୍କାର ଦେବେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଇଜେ ଆଏଜ୍ ଇସଲାମ ଧର୍ମାବଲମ୍ବୀଙ୍କର ପବିତ୍ର ଇଦ୍ ଉଲ୍ ଫିତର ପରବ ପାଲନ କରାଯାଉଛି। ମୁସଲମାନ ଭାଇ ବହେନମାନେ ଗଲା ମାସେ ହେଲା ପବିତ୍ର ରମଜାନ ମାସ ପାଲନ କରିକରି ରୋଜା ରଖୁଥିଲେ। ସୂର୍ଯ୍ୟୋଦୟନୁ ସୂର୍ଯ୍ୟାସ୍ତ ତକ୍ ଉପାସ ରହୁଥିଲେ। ଇ ଧରମ ମାସର ଆଏଜ୍ ଇଦ୍ ଉଲ୍ ଫିତର ଇଦ୍ ସାଙ୍ଗେ ଶେଷ ହେଉଛି। ମୁସଲମାନ ଭାଇ ବହେନମାନଙ୍କର ଲାଗି ଆଏଜ୍ ଗୁଟେ ଆନନ୍ଦର ପରବ ଏ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଇଦ୍ ଅବସରେ ଦେଶବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ଗଣମାଧ୍ୟମ ଜରିଏ ରାଷ୍ଟ୍ରପତି କହିଛନ୍, ଇ ପରବ ଭାଇଚାରାର ଭାବନାକେ ବରକସ କରବାର ସହିତେ କରୁଣା ଭାବ ଆର୍ ଦାନ ଦେବାର ଅଭ୍ୟାସର ବାର୍ତ୍ତା ଦେସି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଇଦ୍ ପରବ ସମାଜନ ଆଶା, ସଦ୍ଭାବ, ଦୟା ଭାବନାକେ ବଢ଼ାସି ବୋଲି ସାମାଜିକ ଗଣମାଧ୍ୟମ ପୋଷ୍ଟଥି କହିଛନ୍। ରାଜ୍ୟପାଳ ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭିଲ୍ ଇଦ୍ ଅବସରେ ମୁସଲମାନ ଭାଇ ବହେନମାନକୁ ଶୁଭେଚ୍ଛା ଜନେଇଛନ୍। ସୁବର୍ଣ୍ଣପୁର ଜିଲ୍ଲାନ ଆଏଜ୍ ଇଦ୍ ଉଲ୍ ଫିତର ଧୁମଧାମଥି ପାଲନ କରାଯାଉଛି। ସୁବର୍ଣ୍ଣପୁର ସହର ସହିତେ ଜିଲ୍ଲାର ତରଭା, ବିନକା, ବୀରମହାରାଜପୁର ଆଉ ନାରାୟଣପୁର ଇଲାକାନ ରହୁଥିବାର ମୁସଲମାନ ଭାଇ ବହେନମାନେ ବଡ଼ା ଉସତଥି ଇଦ୍ ପାଲନ କରୁଛନ୍। ମସଜିଦମାନକେ ସମୂହ ନମାଜ ପାଠ କରିଛନ୍। ଭିନ୍ ଭିନ୍ ଜାଗାନ ବନ୍ଧୁ ମିଲନ କାର୍ଯ୍ୟକ୍ରମ ଭିଲ୍ ଆୟୋଜନ କରାଯାଇଥିଲା। ଇଦ୍ ଉଲ୍ ଫିତର ପରବ ବୌଦ୍ଧ ଜିଲ୍ଲା ସଦର ମହକୁମା ଆର୍ ମନମୁଣ୍ଡା ଠାନେ ଭିଲ୍ ମୁସଲମାନ ଭାଇ ବହେନମାନେ ବଡ଼ା ଉସ୍ନାକିଥି ଇଦ୍ ପାଲନ କରିଛନ୍। ମସଜିଦମାନକେ ସମୂହ ନମାଜ ପାଠ କରିଛନ୍। ନୂଆ କପଡ଼ା ଲତା ପିନ୍ଧିକିରି ବନ୍ଧୁ ମିଲନ କରିଛନ୍। ମୌଲାନାମାନେ ପବିତ୍ର କୁରାନର ବାଣୀ ବୁଝେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର ବିମାନ ବନ୍ଦର ଠାନେ ଶହୀଦ ରାଜକିଶୋର ମୁଣ୍ଡାଙ୍କର ପାର୍ଥିବ ଶରୀରକେ ଶ୍ରଦ୍ଧାଞ୍ଜଳି ଜନେଇଛନ୍। ଅରୁଣାଚଳ ପ୍ରଦେଶନୁ ଆଏଜ୍ ତାଙ୍କର ପାର୍ଥିବ ଶରୀର ଭୁବନେଶ୍ୱର ପହୁଞ୍ଚିଲା ଉତରୁ ବିମାନ ବନ୍ଦର ଠାନେ ଗାର୍ଡ ଅଫ୍ ଅନର ଦିଆଯାଇଥିଲା। କେନ୍ଦୁଝର ଜିଲ୍ଲା ସଦର ବ୍ଲକ ନୂଆଗାଁର ରାଜକିଶୋର ମୁଣ୍ଡା ବିହାର ରେଜିମେଣ୍ଟର 6 ନମ୍ବର ବାଟାଲିୟନଥି ହାବିଲଦାର ଭାବେ କାମ କରୁଥିଲେ। ଅରୁଣାଚଳ ପ୍ରଦେଶର ତାୱାନ ଠାନେ ସେ ନିୟୋଜିତ ଥିଲା ବେଲକେ ଗଲା 29 ତାରିଖ ଶହୀଦ ହେଇଛନ୍। ପଞ୍ଚାୟତିରାଜ ଆଉ ପାନୀୟ ଜଳ ମନ୍ତ୍ରୀ ରବିନାରାୟଣ ନାଏକ ଗଲା ରାତି ନୂଆପଡ଼ା ଜିଲ୍ଲା ଗସ୍ତ କରିକରି ସର୍କିଟ ହାଉସ ଠାନେ ଉନ୍ନୟନ କାମର ସମୀକ୍ଷା କରିଛନ୍। ସରକାରୀ ଯୋଜନାମାନକୁ ଲୋକାଭିମୁଖୀ କରବାର ସହିତେ ପ୍ରକୃତ ହିତାଧିକାରୀମାନକୁ ଯୋଜନାର ଲାଭ ପହୁଞ୍ଚାବାର ଲାଗି ଇ ଅବସରେ ସେ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବୈଠକଥି ଜିଲ୍ଲାପାଳ ମଧୁସୂଦନ ଦାସ, ଆରକ୍ଷୀ ଅଧୀକ୍ଷକ ଜି.ଆର୍. ରାଘବେନ୍ଦ୍ରଙ୍କର ସହିତେ ଜନପ୍ରତିନିଧି ଆର୍ ଅଧିକାରୀମାନେ ଉପସ୍ଥିତ ଥିଲେ। ନୂଆପଡ଼ା ଜିଲ୍ଲା ସିନାପାଲି ହାଇସ୍କୁଲ ପଡ଼ିଆଠାନେ ଚାଲିଥିବାର ଉଦନ୍ତୀ ମହୋତ୍ସବ ଉଦଯାପିତ ହେଇଯାଇଛି। କାର୍ଯ୍ୟକ୍ରମଥି ମୁଖ୍ୟ ଅତିଥି ଭାବେ ପଞ୍ଚାୟତିରାଜ ମନ୍ତ୍ରୀ ରବିନାରାୟଣ ନାଏକ ଯୋଗ ଦେଇକିରି ମହୋତ୍ସବ କଳା, ସାହିତ୍ୟ, ସଂସ୍କୃତିକେ ବଞ୍ଚେଇକିରି ରଖ୍ସି ବୋଲି କହିଛନ୍। ଇ ଅବସରେ ସାଂସ୍କୃତିକ କାର୍ଯ୍ୟକ୍ରମମାନ ହେଇଥିଲା। ସେନ୍ତା ଜିଲ୍ଲାର ତୁକଲା ସରସ୍ୱତୀ ଶିଶୁ ମନ୍ଦିରର ରଜତ ଜୟନ୍ତୀ ସମାରୋହଥି ମନ୍ତ୍ରୀ ଶ୍ରୀ ନାଏକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକିରି ସରସ୍ୱତୀ ଶିଶୁ ମନ୍ଦିର ଆଧ୍ୟାତ୍ମିକ, ଆଧୁନିକ ଶିକ୍ଷାର ପ୍ରାଣକେନ୍ଦ୍ର ବୋଲି କହିଛନ୍। ଦୁହି କାର୍ଯ୍ୟକ୍ରମଥି ମନ୍ତ୍ରୀଙ୍କର ସାଙ୍ଗେ ଖଡ଼ିଆଲ ବିଧାୟକ ଅଧିରାଜ ପାଣିଗ୍ରାହୀ, ଆଘର ସାଂସଦ ବସନ୍ତ କୁମାର ପଣ୍ଡା ଆର୍ ବହୁତ ସିଆନ ସୁଜନ ଉପସ୍ଥିତ ଥିଲେ। ବୌଦ୍ଧ ଟାଉନ ହଲ୍ ଠାନେ ଥିବାର ଜିଲ୍ଲା ପ୍ରଶାସନ ତରଫୁ ଅନ୍ତର୍ଜାତୀୟ ତୃତୀୟ ଲିଙ୍ଗୀ ଦିବସ ପାଲିତ ହେଇଯାଇଛି। ଇ କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଳ ଅନିରୁଦ୍ଧ ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ସମଲିଙ୍ଗୀମାନଙ୍କୁ ସମାଜନ ସମାନ ଅଧିକାର ଦେବାର, ସମ୍ମାନ ଦେବାର ଆଉ ସେମାନେ ସାମ୍ନା କରୁଥିବାର ଭେଦଭାବ ବାବଦେ ସଚେତନ କରବାର ଆଉ ସେମାନଙ୍କର ଅବଦାନକେ ସ୍ୱୀକାର କରବାର ଲାଗି ଅତିଥିମାନେ କାର୍ଯ୍ୟକ୍ରମଥି ବୁଝେଇଥିଲେ। ଭଲ୍ କାମ କରିଥିବାର ଆଠ ଜଣ ତୃତୀୟ ଲିଙ୍ଗୀଙ୍କୁ ଅବସରେ ସମ୍ମାନିତ କରାଯାଇଥିଲା। ପାଣିପାଗ। କଳାହାଣ୍ଡି, ବୌଦ୍ଧ ସହିତେ ରାଜ୍ୟର 10ଟା ଜିଲ୍ଲାର କେତେଟା ଜାଗାନ ଆଏବା 24 ଘଣ୍ଟା ଭିତରେ ଧୁକା ଗଡ୍ଡି ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ କରାଯାଇଛି। ସେନ୍ତା ଆଏବା ଗୁରୁବାର ତକ୍ ରାଜ୍ୟର କେତେଟା ଜାଗାନ ବିଜଲି ମାରିକିରି ଜବର ଧୁକା ଗଡ୍ଡି ହେଇପାରେ ବୋଲି ସତର୍କ କରାଯାଇଛି। ବୌଦ୍ଧନ ଆଏଜ୍ ରାଜ୍ୟର ସବୁନୁ ଜହ ତାତି 42.1 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ରାଇଜେ ଆଏବା କାଏଲ୍ ମୂଲ ହେବା ଆୟୁଷ୍ମାନ ଭାରତ, ପ୍ରଧାନମନ୍ତ୍ରୀ ଜନ ଆରୋଗ୍ୟ ଯୋଜନା ଆର୍ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା। ରାଜ୍ୟ ସରକାର ଓଡ଼ିଶା ଦିବସ ଅବସରେ ଆଏବା କାଏଲ ଠାନୁ ପାଲନ କରବେ ଓଡ଼ିଆ ପକ୍ଷ। କେନ୍ଦ୍ର ସରକାରୀ କର୍ମଚାରୀଙ୍କର ଲାଗି ଆଏବା କାଏଲ ଠାନୁ ଲାଗୁ ହେବା ଏକୀକୃତ ପେନ୍ସନ୍ ଯୋଜନା। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।